ନମସ୍କାର। ମୁଇଁ ଲିପ୍ସା ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମରି ଚ୍ୟାନେଲ୍ ଲିପ୍ସା ସମ୍ବଲପୁରୀ ଫ୍ୟାମିଲି ବ୍ଲଗ୍‌କେ। ଫ୍ରେଣ୍ଡସ୍, ଆପଣମାନେ ସମସ୍ତେ କେନ୍ତା କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର ଦୟାରୁ ବହୁତ ହିଁ ଭଲରେ ଥିବେ ଆଉ ଖୁସିରେ ଥିବେ। ଆମେମାନେ ବି ସମସ୍ତେ ଭଲ ଅଛୁଁ ଆଉ ଖୁସିରେ ଅଛୁଁ। ଆଉ ଏଇଟା ମର୍ଣ୍ଣିଂର ଟାଇମ୍, ଏଇଟା ଟାଇମ୍ ହେଇଗଲାନ 10। ଆଉ ଏଇଟା ଆମର ଟିଫିନ୍ ପତର ବି ସରିଗଲାନ। ଟିଫିନ୍ ପତର ସରିଲାନ, କିଛି ରନ୍ଧା ବଢ଼ା ନୁହେଁ ହୁଏନ। ମୁଇଁ ଭାବଲି ଯେ ମୋର୍ ଭିଡ଼ିଓଟା ଡେଲି ଡେଲି ତ ମୁଇଁ ଦେଇ ନାଇଁ ପାରବାର୍, ତ ସେଥିର୍ଲାଗି ଭାବଲି ଯେ ଆଜି ଗୁଟେ ଯାହା ବି କରୁଛେଁ ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବି। ତ ଆପଣମାନେ ଭିଡ଼ିଓ ନା କଣ୍ଟିନ୍ୟୁ ରହିବେ, ଭିଡ଼ିଓ ଭଲ ଲାଗିଲେ ଲାଇକ୍ କରବେ, କମେଣ୍ଟ କରବେ। ଯେନ୍‌ମାନେ ବି ଆମର ଚ୍ୟାନେଲ୍ ନା ନୂଆ ଅଛନ୍, ମୋର୍ ଭିଡ଼ିଓ ଭଲ ଲାଗୁଛେ, ବିନା ସବସ୍କ୍ରାଇବ୍ କରି ଦେଖୁଛନ୍, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍‌କେ ଦବେଇ ଦେବେ ଆଉ ଅଲ୍‌କେ ସିଲେକ୍ଟ କରିଦେବେ, ଯାହାଦ୍ୱାରା କି ମୁଇଁ ଯେନ୍ ବି ନ୍ୟୁ ନ୍ୟୁ ଭିଡ଼ିଓ ଅପଲୋଡ଼ କରିବି, ସେଟା ଆପଣମାନଙ୍କର ପାଖେ ନୋଟିଫିକେସନ୍ ଯିବା, ଆପଣମାନେ ଦେଖିବେ ଆଉ ଏନ୍ଜୟ କରିପାରବେ। ତାହେଲେ ଚାଲୁନ୍ ଫେର୍ ଦେଖମା ମୁଇଁ ଆଜି କାଣା କାଣା କରୁଛେଁ। ରନ୍ଧାବଢ଼ା ତ କିଛି ନୁହେଁ ହୁଏନ, କାଣା କରବି ଭାବୁଛେଁ, ଆଜି ପଖାଲ କରବି ବୋଲିକିନା। ରନ୍ଧାବଢ଼ାର ହେନ୍ତା କିଛି ସେୟାର ନାଇଁ କରେ। ଆଉ ସକାଳେ ବନେଇଥିଲି, ସିମେଇ ବନେଇଥିଲି। ଆଜି ହଜବେଣ୍ଡକେ ପଚାରିଲି ତ, କାଣା ରୁଟି ଖାଇକିନା ଯିବ ନା କାଣା ଖାଇକିନା ଯିବ ପଚରାଲି ବେଲେ ସେ କହିଲେ ସିମେଇ ଆଜି ଖାଇବା ଲାଗି ଇଚ୍ଛା ଅଛେ, ସିମେଇ କରିଦିଅ କହିଲେ। ତ ସିମେଇ ବନେଇଥିଲି, ତ ସେତେବେଳେ ଟିକେ ଜଷ୍ଟ ଭିଡ଼ିଓ ସୁଟ୍ କରିଛେଁ, ତ ସେଟା ମୁଇଁ ସେୟାର କରିବି। ଆଉ ଏଇଟା ଏଖେନ୍ 10 ବାଜିଗଲାନ ଦେଖୁନ୍। ଆଉ କିଛି ବି ରନ୍ଧାବଢ଼ା ନୁହେଁ ହୁଏ ନା, ଖାଲି କପଡ଼ା ମାନେ ଧୋଇଥିଲି ଯେ ହେଟା ଶୁଖେଇ ଦେଇକିନା ପଳେଇ ଆସିଛେଁ, ଆଉ କିଛି ବି ନାଇଁ ହୁଏ। ଆଉ ବାବୁ ଲାଗି ବୋଲିକିନା ଦେଖୁନ୍, ଏଇଟା ଯେନ୍ ଆପଣଙ୍କୁ କହିଥିଲି, ସୋଫା ଉପରେ ବି ବେଡସିଟ୍ ଗୁଟେ ମାନେ ପକେଇ ଦେଇଛୁଁ, କାଏଁଯେ ଠିଆ ହେଇକିନା ପୁରା ନାଚିକିନା ବହୁତ ମଇଳା କରିଦେସି। ତ କିଏ ଆସବେ ଯଦି ଘରକେ ଗେଷ୍ଟ, ତାହେଲେ ଅଲଗେଇ ଦେସୁଁ, ନାହେଲେ ବାକି ଟାଇମ୍‌ରେ ବାବୁ ଖାଇବାର ପିଇବାର ବି ସବୁ କରିଦେସି ନା, ତ ସେଥିଲାଗି ହେନ୍ତା ଦେଇ ଦେଇଛନ୍ ମା। ଆଉ ଏଇଟା ସେ କହିଲା ଫ୍ରୁଟି କିଣି ଯିବି, ସେ ଯାଇଛେ ବେଲେ ମୁଇଁ ଭାବିଲି ଯେ ଭିଡ଼ିଓଟା ଟିକେ ଆପଣମାନଙ୍କର ସାଙ୍ଗେ ଟିକେ କଥା ହେଇଦିଏ। ଚାଲୁନ୍ ଫେର୍ ଦେଖଉଛେ କେନ୍ତା ଫ୍ରୁଟି ଘିନି ଯାଇଛେ ଏକଲା ବି। ବାବୁ। ଆଉ ଆପଣମାନଙ୍କର ଆଡ଼େ ଆଜି ଖରା ହଉଛେ କେନ୍ତା? ଆମର ଏଠି ଦେଖୁନ୍ ବେଶୀ ଖରା ନାଇଁ ବା, ହେନ୍ତା ମେଘୁଆ କରିଛେ। ଦେଖୁନ୍, ଖରା ତ ହଉଛେ କିନ୍ତୁ ମେଘୁଆ ବି ଟିକେ ଟିକେ କରିଛେ। ଆଉ ଆଜି ଦିନ ହଉଛେ ଗୁରୁବାର, ତାରିଖ ହେଇଗଲାନ 19 ତାରିଖ। ହଁ, 19 ତାରିଖ ହେଇଗଲାନ। ମୋର୍ ଭିଡ଼ିଓ ଟିକେ ମୁଇଁ ଡେଲି ଡେଲି ଦେଇ ନାଇଁ ପାରବାର୍। ଆଗନୁ ସବୁଦିନ ହିଁ ମୁଇଁ ଆପଣଙ୍କର ସାଙ୍ଗେ ସେୟାର କରୁଥିଲି, କିନ୍ତୁ ଏଖେନ୍ କାଣା ହଉଛେ କି ବାବୁ ମାନେ ଯେତ୍କି ବଡ଼୍ ହେଇ ହେଇ ଯାଉଛେ ନା, ତାର୍ ବଦମାସି ସେତ୍କି ବଢ଼ି ଯାଇଛେ। ତ କିଛି ଦିନ ତ ନୂଆ କିଛି କରବାର୍ ନାଇଁ, ତ ସେଥିଲାଗି ବି ମୁଇଁ ସେୟାର ନାଇଁ କରବାର୍। ଆଉ ଏଇଟା ଦେଖୁନ୍, ଫ୍ରୁଟି ଆନି ଯାଇଥିଲା, ଫ୍ରୁଟି ନାଇଁନ, ସେଥିଲାଗି ଆଲୁ ଚିପ୍ସ ନେଇକିନା ଆଇଛେ। ଆଉ କଣ ଆନଲ? ଆଉ ପଇସା? 20 ଟଙ୍କା ନେଇକି ଯାଇଥିଲ ନା? ମୁନାରେ? ଏଇଟା କଣ ଆନଲ? ଆଲୁ। ଆଉ ଫ୍ରୁଟି କଣ ପାଇଁ ଆନଲ ନାଇଁ? ଫ୍ରୁଟି କଣ ପାଇଁ ଆନଲ ନାଇଁ? ପୁନାନ? ଲିଚି ଆଣିତେ ତ କି ନାଇଁ? ଆଉ ପଇସା କାଇଁ ଦେଲ? ତମେ 20 ରୁପିସ୍ ଧରିକି ଯାଇଥିଲ ନା? ଆଉ 10 ରୁପିସ୍ କାଇଁ ଦେଲ? ଦେଖ, କେଠି ରଖିଛ ଯେ? ବାହାର କଲ। ବାପ, ତମେ ତାହେଲେ ଆଣି ଜାଣିଲ ନା ଆଉ। ଫ୍ରୁଟି ନାଇଁ ନା? ହଉ, ଲିଚି ଗୁଟେ ଆଣି ପକେଇତେ ତ ନାଇଁ, ଫ୍ରୁଟି ନାଇଁ ନହେଲେ। ହେଲୋ ଟିକେ କହିଦିଅ। ହଉ, ଖୋଲିଦେବି ଯେ, ହେଲୋ ଟିକେ କହିଦିଅ। ଆଁ? ରୁହ, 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 ପୋଡ଼ିଦେବ, ରୁହ। ଖୋଲିଦେଲି, ଖୋଲିଦେଲି। ଏଇଟା ବି ଖୋଲିଦେବି। ମତେ ଦେବ କି ନାଇଁ ଧନ? ମତେ ନାଇଁ ଦିଅ। ତମେ ଏକା ଖାଇଦେବ? ହଉ, ବାପାକୁ କହିବା ଫ୍ରୁଟି ଆଣିଦେବେ। ବାପାକୁ କେମିତି କହିବ? ହାଁ, କହିଦିଅ ତ। ଏଇଟା ବାପା ଦେଖିବେ, କହିଦିଅ ଆଣିଦେବେ। ଆଉ କଣ ଆଣିଦେବି? ଆଉ ଦାଦା କଣ ଆଣିଦେବି କହିଛନ୍ତି ଧନ? ଦାଦା କଣ? ଆମ। ଆଉ କଣ ଆଣିଦେବି କହିଛନ୍ତି ଦାଦା? ଆଁ? କଣ? କୋକୋ କହିଛ? ବାପ। ଆଉ ତମେ କେତେ ପାଠ ପଢ଼ିଲନି? ଆଁ? ଦୁଇଟା ପଢ଼ିଲନି? ଟିକେ ଲାୟନ କହିଦିଅ ତ। ଏପୁଲ, ଏପୁଲ ଟିକେ କହିଦିଅ। ହାଁ? ଉପର, ହଁ, ଉପର। ଶୁଣ ତ, ଏପୁଲ ଟିକେ କହିଦିଅ। ଆଣ୍ଟ। ଆଉ କଣ ଜାଣିଛ? ଏରୋପ୍ଲେନ୍? ଆଁ? ଗାଈ? ଓ, ହେଠି ଆଣ୍ଟ। ରାତିରେ ବାହାରନି ନା ପୁଅ। ହଁ, କିଏ କାହାକୁ କାମୁଡ଼ନ୍ କି ବଦମାସି କଲେ? ଜହ୍ନ ମାମୁଁ। ରାତିରେ ସିନା ବାହାରନ୍। କଣ ବାହାରନ୍? ରାତିରେ କଣ ବାହାରନ୍? ହଁ, ଜହ୍ନ ମାମୁଁ ବାହାରନ୍ ନା? ହଁ, ତୁ ଜହ୍ନ ମାମୁଁକୁ ଦେଖିଛୁ? କେତେବେଳେ ବାହାରନ୍? ରାତିରେ? ତମେ ଭାତ ଖାଇଦିଅ ନା ଜହ୍ନ। ହଁ। ମାମୁଁ। ଓ, ମାମୁଁ ଏଖେନ୍ ଡାଇ ଡାଇ କରଛନ୍? ଓହୋ, ଜହ୍ନ ମାମୁଁ ରାତିରେ ବାହାରନ୍? ତମେ ଜହ୍ନ ମାମୁଁକେ ଦେଖି ଦେଖିକିନା ଭାତ ଖାଇଦିଅ ନା ଧନ? ହଁ, ଏଟା କଣ ଖାଉଛ? ଗୋଟେ ଦେଇଦିଅ ଆଉ ହେଲୋ ଟିକେ କହିଦିଅ। ନିଅ। ସମସ୍ତେ ଖାଇବେ ନା? ଆଉ ହେଲୋ ଫ୍ରେଣ୍ଡସ୍ ଟିକେ କହିଦିଅ। ତମକୁ ଦେଖିବେ ନା ଛୋଟ ଛୋଟ ଛୁଆମାନେ? କଣ ଗଲା? କଣ ଗଲା? ଓହୋ, ହେଟା ଗଲା। ହଁ, ହେଟା ପଳେଇଲା। ଫ୍ରେଣ୍ଡସ୍, ଭିଡ଼ିଓଟା କେନ୍ତା ଲାଗଲେ ଯେ କମେଣ୍ଟ କରବେ। ଏଇଟା ଦେଖୁନ୍, ସିମେଇକେ ବନେଇ ମୁଇଁ ସାରି ଦେଇଥିଲି, ସେତେବେଳେ ଟିକେ ଭିଡ଼ିଓ କରିଥିଲି। ବନେଇ ସାରିଲା ପରେ ହଜବେଣ୍ଡକେ ବି ଦେଇ ଦେଇଥିଲି ଖାଇବାର୍ ଲାଗି, ଭିଡ଼ିଓ ହେନ୍ତା ନାଇଁ କରି। ଆଉ ମିଠା ସିମେଇ କରିଥିଲି। ତାହେଲେ ଚାଲୁନ୍ ଫେର୍ ଆଜିର୍ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ। ଫିର୍ ଦେଖାମା ଗୁଟେ ନେକ୍ସଟ ଦିନ, ସେତ୍କି ଯାକେ ରହିଲି। Bye bye friends, take care.